ଜୟ ଶ୍ରୀ କୃଷ୍ଣ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କର ଘରେ ତ ବାଇଗନ୍ ଭର୍ତ୍ତା ବନଉଥିବେ, କିନ୍ତୁ ଆଜି ମୁଇଁ ଯେନ୍ ଟାଇପ୍ର ବାଇଗନ୍ ଭର୍ତ୍ତାଟେ ବନାମି, ସେଟା କେହି କେବେ ନେଇ ବନେଇଥିବେ। ଆଜି ଗୁଟେ ଡିଫରେଣ୍ଟ ଷ୍ଟାଇଲରେ ମୁଇଁ ବାଇଗନ୍ ଭର୍ତ୍ତା ବନଉଛେଁ। ଇ ଟାଇପ୍ର ବନେଇକରି ଆପଣମାନେ ବି ଘରେ ଦେଖୁନ୍, ଯେ ନି ଖାଉଥିବେ ବି ଆଙ୍ଗ୍ଠି ଚାଣ୍ଟି କରି ଖାଇଦେବେ। ତ ଏଥିର୍ ଲାଗି ମୁଇଁ ଦୁଇଟା ବଡ଼୍ ବାଇଗନ୍ ନେଇଯାଇଛେଁ ଆଉ ସେଟାକେ ଲମ୍ବା ଲମ୍ବା ପିସ୍ ପିସ୍ କରି କାଟି ଦେଇଛେଁ। ବାଇଗନ୍ ଭର୍ତ୍ତା ତ ପୁଡ଼େଇ କରି ଖାଇଲେ ହିଁ ଏକା ଭଲ୍ ଲାଗ୍ସି, କିନ୍ତୁ ପୋକ୍ ଥିସି ବୋଲିକରି ମତେ ପୁଡ଼ାବାର୍ ଲାଗି ଭଲ୍ ନି ଲାଗେ। ଇ ଟାଇପ୍ର ମୁଇଁ ବନେଇଛେଁ। ଆପଣମାନେ କେନ୍ତା କରି ବନାସନ୍ ଯେ କମେଣ୍ଟ ସେକ୍ସନରେ ଯାଇକରି ବତାବେ। ବାଇଗନ୍ ଭର୍ତ୍ତା ବନାବାର୍ ଲାଗି କଡ଼େଇଟେ ବସେଇ ଦେଇଛେଁ, ସେଥିରେ 2-3 ଚାମଚ ତେଲ୍ ମୁଇଁ ଦେଇ ଦେଇଛେଁ ଆଉ ସୁର୍ଷୋ ଜିରାକେ ବି ଫୁଟେଇ ଦେଇଛେଁ। ସୁର୍ଷୋ ଜିରା ଫୁଟିଗଲା ପରେ ବଡ଼୍ ଗୁଟେ ପିଆଜକେ କାଟି କରି ପକେଇ ଦେଇଛେଁ ଆଉ ସେଟାକେ ଭଲସେ ଭାଜି ଦେଇଛେଁ। ଆଉ ପିଆଜ ଭାଜି ହେଇଗଲା ପରେ ଗୁଟେ ଟମାଟୋ ବି କାଟି କରି ସେଥିରେ ଦେଇ ଦେଇଛେଁ। ତାପରେ ଆସ୍ଲା ସିକ୍ରେଟ୍ ଜିନିଷ୍, କଞ୍ଚା ମଟର୍ ଚନା। ଆପଣମାନେ କଞ୍ଚା ମଟର୍ ଚନା କେବେ ଦେଇକରି ବାଇଗନ୍ ଭର୍ତ୍ତା ବନେଇଛନ୍ କେଁ, କହେବେ। କଞ୍ଚା ମଟର୍ ଚନା ଦେଇକରି ବନାଲେ ତାର୍ ଟେଷ୍ଟ ଆଉ ଦୁଇ ଗୁଣା ବଢ଼ି ଯାଏସି, ଆଉ ଗୁଟେ ୟୁନିକ୍ ଟେଷ୍ଟ ବି ପଲେଇ ଆଏସି। ତାପରେ ସେଥିରେ ନୁନ୍ ଟିକେ ଦେଇ ଦେଇଛେଁ ଆଉ ବାଇଗନ୍ ଯେନ୍ ପଲ୍ପ ଥିଲା ସେଟାକେ ପକେଇ ଦେଇଛେଁ ଆଉ ମିଶେଇ ଦେଇଛେଁ। ଲାଷ୍ଟରେ ଗୁରସ୍ ଅଧା କପ୍ ବି ଦେଇ ଦେଇଛେଁ ଆଉ ଧନିଆ ପତର୍ ଦେଇକରି ସବୁକେ ମିଶେଇ ଦେଇଛେଁ, ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆପଣମାନେ ଇ ଟାଇପ୍ର ବନାସନ୍ କେଁ, ବତାବେ।